ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ମୁଇଁ ଗୁଟେ ଆପଣମାନଙ୍କର ସାଙ୍ଗେ ନାସ୍ତା ସେୟାର କରମି। ତ ପହଲା ନା ମୁଇଁ ଦେଖୁନ୍, ଏଇଟା ବେସନ ପକଡ଼ି ଆମେ କେନ୍ତା କରସୁଁ, ସେଥିର୍ ଘୋଲଟା ବନେଇଛେଁ, ଆଲୁ ପକୋଡ଼ା କି ବ୍ରେଡ ପକୋଡ଼ା। ତ ସେ ଘୋଲଟା ଏଇଟା ଏଥିରେ ବନେଇ ଦେଇଛେଁ। ଏଇଟା ଅଲରେଡ଼ି କରିଦେଇଥିଲି ନା, ତ ଏଥିରେ ପକେଇଛେଁ ଜୁଆନି, ଧନିଆ ପତର ଆଉ ନୁନ୍ ଦେଇକିନା ବେସନକେ ପାଏନ୍ରେ ଗୁଲି ଦେଇଛେଁ। ତାପରେ ବ୍ରେଡ ସ୍ୟାଣ୍ଡୱିଚ କେନ୍ତା ବନାସନ୍, ଆଲୁ ମସଲାଟା କେନ୍ତା କରିଛେଁ, ଆଲୁଟା ନା ସିଝା ଆଲୁ ନେଇଛେଁ, ସେଥିରେ ମଟର, ବାଦାମ ଆଉ ପିଆଜ ଦେଇକିନା ଆଗ ଭାଜି ଦେଇଛେଁ, ଆଉ ପଛେ ଆଲୁ ପକେଇକି ମସଲା ଗୁଣ୍ଡ ଦେଇ ଦେଇଛେଁ, ଯେନ୍ଟା କି ମୁଇଁ ବ୍ରେଡ ସ୍ୟାଣ୍ଡୱିଚରେ ଯେଭେ ଯେନ୍ତା ଲଗାସି ସେନ୍ତା ଦେଖୁନ୍ ଏଥିରେ ଲଗେଇଦେଲି। ତାପରେ ବାସ୍, ଏଇଟା ହେଲା ଆମେ ଏନ୍ତା ବ୍ରେଡ ସ୍ୟାଣ୍ଡୱିଚ ବନାସୁଁ, ତ ବ୍ରେଡ ପକୋଡ଼ା ବି ବନାମି, ଯେନ୍ଟା କି ମୁଇଁ ବିନା ଛାନିକି ବନାମି। ତ ଦେଖୁନ୍, ଏଇଟା ମୁଇଁ ଦୁଇ ଦୁଇ ପିସ୍ କିନା କାଟି ଦେଇଛେଁ, ଭିତରେ ଆଲୁର ଷ୍ଟଫିଂ ଅଛେ। ଆଉ ଆକ୍ଚୁଆଲି ମୁଇଁ ରେସିପିଟା ସେୟାର କରମି ବୋଲି ନାଇଁ ଭାବି, ସେଥିର୍ଲାଗି ଆଗରୁ ବନେଇ ଦେଇଥିଲି ନା। ତ ଫେର୍ ବି ଚଲବା, ଆପଣମାନେ ତ ଆପଣମାନଙ୍କର ଘରେ ବନଉଥିବେ ଯେ ବ୍ରେଡ ପକୋଡ଼ା କେନ୍ତା ବନାସନ୍, କାଣା ଜାନିଥିବେ, ହେଲେ ବି ମୁଇଁ ଟିକେ ସେୟାର କରିଦଉଛେଁ। ତାପରେ ନା ଏଇଟା ନାଇଁ ଛାନୁ, ଫ୍ରାଏ ନାଇଁ କରିକିରି ଏଇଟା ବନାମା। ତ ଚାଲୁନ୍ ବନାମା। ତାୱାଟା ଗରମ ହବାର୍କେ ଛାଡ଼ିଦେମା। ତାପରେ ଏଥିରେ ପକେଇଦେମା ତେଲ୍। ତ ଏ ଯେନ୍ ବେସନ ନେଇଛେଁ, ଏଥିରେ ଏଇଟା ଡିପ୍ କର୍ମା, ଦେଖୁନ୍ ଏନ୍ତା। ଏଇଟା ପକେଇକି ଆମେ ଗୁଟେ ସାଇଡ୍ ଲାଲ ହେବାର୍ ତକ୍ ଏଇଟା ହେବାର୍କେ ଦେମା। ଏବେ ଏଇଟାକେ ଆମେ ଓଲଟାମା। ସାଇଡ୍ ସାଇଡ୍ରୁ ଟିକେ ତେଲ୍ ଦେଇଦେବେ। ତ ଏଇଟା ଆଉ ଗୁଟେ ସାଇଡ୍ ବି ଲାଲ ହେବାର୍କେ ଦେମା। ଦେଖୁନ୍, ଟିକେ ଟିକେ ଏନ୍ତା କରିକିନା ଏମିତି କିନା ଆମେ ସବୁ ସାଇଡ୍ରୁ ବି, ଏଇ ସାଇଡ୍, ଏଇଟା, ସବୁ ସାଇଡ୍ରୁ ଏଇଟା ହେବାର୍କେ ଦେବେ, ଯେନ୍ଥିରେ କି ଦେଖ, ତାର କଞ୍ଚାଟା ନାଇଁ ରହବା ଆଉ ଯେନ୍ତା। ଦେଖ, ତ ଏଇଟା ଏନ୍ତା ସବୁ ସାଇଡ୍ରୁ ଆମେ ଲାଲ ହେବା ଯାକ୍ ସେକିଦେମା ଏଇଟା ବି। ସସ୍ ଟିକେ ଦେଇଦେଲେ ବାସ୍, ଖାଇବାର୍ ଲାଗି ରେଡି। ଏଇଟା ମୁଇଁ ଖାଇମି ଟମାଟର ଚଟନି। ଏଇଟା ଲେସୁନ, ଟମାଟର, ଅଦା ଆଉ ଧନିଆ ପତର, ମିର୍ଚା, କଞ୍ଚା ମିର୍ଚାର ଚଟନି ଯେନ୍ଟା କି। ଗରମା ଗରମ ବ୍ରେଡ ସ୍ୟାଣ୍ଡୱିଚ ଦେଖୁନ୍। ଏଇଟା ଖାଲି ତେଲେ ଯଦି ଛାନବେ ନା ଟିକେ ଫୁଲବା, ଆଉ ତାୱାରେ ଯଦି ଏଇଟା କରବେ ବିନା ଛାନିକି ନାଇଁ ଫୁଲେ, ନାହେଲେ ଟେଷ୍ଟଟା ପୁରା ସେମ୍ ଏ। ଆପଣମାନେ ଗୁଟେ ଥର କରିକି ଦେଖୁନ୍, ପୁରା ପୁରି ସେମ୍ ଏ ଟେଷ୍ଟଟା, ଟିକେ ବି ଡିଫରେନ୍ସ ନାଇଁ, ଅଲଗା ନାଇଁ। ଗୁଟେ ଥର କରୁନ୍ ଆଉ ତାପରେ ମତେ କହେବେ ଯେ ଆପଣମାନେ ଜାନି ପାରବେ, କହେବେ ନାଇଁ, ନିଜେ ତ ଜାନି ପାରବେ। ତାପରେ ଆଜିକାଲି ନା ବହୁତ ଡାଏଟିଂରେ ରହୁଛନ୍ ସମସ୍ତେ। ମୋର୍ ମୁହେଁ ପାଏନ୍ ହେଲାନ, ମୁଇଁ ଏଇଟା ଖାଇମି ଆଗୁ। ତାରପରେ ସେଥିର୍ ଲାଗି ତେଲକେ ସବୁକେ ଟିକେ ଆଭଏଡ୍ କରୁଛନ୍, ତ ମୁଇଁ ବି ସେ ପ୍ରୋସେସ୍ ଏଇଟା ଚଲେଇଛେଁ। ତ ଦେଖୁନ୍, ଆଜି ବିନା ଛାନିକି ଗୁଟେ ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ କେନ୍ତା ଲାଗଲା କମେଣ୍ଟ କରିକି ମତେ ନିଶ୍ଚୟ ବତାବେ। ବହୁତ ଟେଷ୍ଟି ଲାଗୁଛେ। ଆଉ ବିନା ଛାନିକି ଯଦି ଅଛି। ହାଇ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ରାତିରେ ବନିଛେ ମୋର୍ ଏଇଟା ମିକ୍ସ ଭେଜ୍ ଆଉ ରୁଟି। ରୁଟିଟା ଅଲରେଡ଼ି ବନି ସାରିଲାନ। ଦେଖୁନ୍, ରୁଟିଟା ବନି ସାରିଲାନ। ଆଉ ମିକ୍ସ ଭେଜଟା ଏବେ ହଉଛେ, ଯେନ୍ଟା କି ହେଇଗଲାନ, ମୁଇଁ ଗ୍ୟାସର ଫ୍ଲେମଟା କରିଦେମି ବନ୍ଦ। ଏଇଟା ବି ଏବେ ରେଡି ହେଇଗଲା ମିକ୍ସ ଭେଜ। ତାପରେ ଆନାକେ ଦେଇଦେମି ଖାଇବାର୍ ଲାଗି, ତାରପରେ ଆମେ ଖାମୁ। ତ ଆଗୁ ଆନାକେ ମୁଇଁ ଖାଇବାର୍କେ ଦେଇ।